ଏବେ ପହଞ୍ଚିଲୁ ଆମେ ଘର୍ ଆସିକରି। କେନ୍ତା ହାଲତ ଦେଖ ରେ ମୋର୍। ଏଟା ମୁଇଁ ତ ଏ କି ମୁଇଁ ନାଇଁ ସେ କି ଅଲଗା କିଏ? ଅଲଗା କିଏ ସେ ରେ? ଏ ବାବୁ, ଏ ଗଲାରେ, ଗଲାରେ, ଗଲାରେ। ମୂଷା ଯେନ୍ ତାଣ୍ଡବ କରୁଛେ, ନାଇଁ କହନା। ମୂଷା ଯେନ୍ ତାଣ୍ଡବ କରୁଛେ କିନି, ଇ ଲକେ ଦେଖ, ସବକର୍ ଘରେ ଘର୍ ବନଉଛନ୍, ତ ଘର୍ ମନକେ ଭାଙ୍ଗି ଦେଇଛନ୍, ଭାଙ୍ଗି ଦେଇଛନ୍ ବେଲକେ କିନି ଘରେ ମୂଷା ଜିଏଁ ନାଇଁ ଦଉଛେ। ମୂଷା ମରା ଗୁଟେ ଆନମି ବୋଲିଥିନି, ପହେଲା ମୋର୍ ହୁଲିଆ ଠିକ୍ କରସି। ବସ୍ ଫେଲ୍ ହେଇଗନୁ, ପୁରା ହାଲତ ବେଣ୍ଡ ହେଇକରି ଆସିଛୁଁ, ନାଇଁ କହନା। ବାକି କାମ ସାରି କରି ଆସିଛୁଁ। ଫାଇନାଲି ମୁଇଁ ଲଖପତି। ତ ପହେଲା ହୁଲିଆ ଠିକ୍ କରସି, ତାପରେ ମୁଇଁ ଆପଣମାନଙ୍କ ସହ କଥା ହେମି। ବାଏ। ଆଜିର ଜୁଡ଼େଇ କିଛି ଏତ୍କି ଏ। ଏ ଦେଖ, ଇଟା ବିମ୍ ଭରା ହେବା କାଲକେ। ତ କହିଥିତ ନା, ମିସ୍ତ୍ରୀ ମନ କିଛନ୍ ହେନ୍ତା ହେଲେ ଇଟା ବାନ୍ଧି ଦିଅ ନା ବୋଲିକରି। କେନ୍ତା? ମୁଁ ଇଟା ମସିନ୍ ଆନିଥିଲି ତ କାରିଗର ବାନ୍ଧିତେ। ହେଟା ତ କଥା ଏ। ଡେଙ୍ଗୁଡ଼ା ଆନିଦିଛନ୍ ସାତଟା। କେନ୍ତା? ସାତଟା ଛଡ଼। ଆନଦାର ନାହିଁ। ହଇ, ହେତେ ଆନିଦିଏନି ତ ବୋଲିଥିଲି। ଛନ୍ ବନେଇଛନ୍। ମୁଇଁ କିନି ଭାବୁଛେଁ, ଇଟା ତ ଆମର୍ ଘର୍ ବନବା, ତ ଇନିକେ କିନି ବାଟ୍ ଦୁଆର୍ ବନାମୁ, ଯେନ୍ଟା କି ଆମର୍ ଡାଇରେକ୍ଟ ଚୁଆସାଲକେ ଆସିବା, ସେ ଆଡ଼ୁ ବି ଆସି ହେବା, ତାରପରେ ଇ ଆଡ଼ୁ ବି ଆସି ହେବା। ସେ ଆଡ଼ୁ ଆମକେ କିନି ଯଦି ଧରି ନିଅ, ରାତି ବିଗାଲି ବାହାରକେ ବାହାରିବାର ଅଛେ, 1, 2 ଯାହା ବି ଯିବାର ଅଛେ, ତ ଆମେ ହେତ୍କି ଦୂର୍ କିନ୍ଦ୍ରି କରି ନାଇଁ ଆସୁଁ, ଆମେ କିନି ସିଧା ଡାଇରେକ୍ଟ ଇ ଆଡ଼ୁ ଆସିପାରମୁ। ହଁ। ତାର୍ ସାଙ୍ଗେ ସାଙ୍ଗେ କିନି ଇଆଡ଼େ ଯଦି କବାଟ ଲଗାମୁ, ତାରପରେ ଯାଇକରି ଫଟୋ କ୍ଲିକ୍ ହେବା ଆର୍ ପଇସାଟା ଆମକେ ମିଲବା। ମୁଇଁ କିନି ଗୁଟେ ଜିନିଷ୍ କହେବାର୍ ପାସରି ଯାଇଥିନି ଦେବକେ ଯେ ଜଏଣ୍ଟ ଆକାଉଣ୍ଟ ଖୁଲେଇଛେଁ ମୁଇଁ, ଆର୍ ତମେ ନେହେଲେ ମୁଇଁ ବି ପଇସା ଉଠେଇ ପାରମି ବୋଲିକରି, ତ ସେତେବେଲକେ ଇ ବିଚରା ସରଗନା ଶୁଖି ଯାଉଛି। ମୋର୍ ପଇସାର ଉପରେ କିଛି ଲାଲଚ ନାଇଁ ନା, ସବୁ ତମର। ଛି, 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 5 ଟଙ୍କାର ଲାଲଚ ନାଇଁ ନା, କେନ୍ତା ଲୋକ୍ ତେ ଯେ, ଛି, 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 ଛି। ବ୍ୟାଙ୍କ ଯାଇକରି ଆସଲେ କିନି ପୁରା ସେ ହସ୍ପିଟାଲ ଯାଇକରି ଫିରଲା ବାଗି ଲାଗ୍ସି ଜାନୁଛ। ଏଛନ୍ ଫେର୍ ଘରର୍ କାମ୍ କରି କରି ଯାଇଥିଲି, ଫେର୍ ଏବେକା ରନ୍ଧା ବଢ଼ା କରମି, ଫେର୍ ବି ରନ୍ଧା ବଢ଼ା କରମି। ତମେ ଅଟା ଫ୍ରିଜ୍ ରଖିଦିନି ପାରଲ କି? ଫ୍ରିଜ୍ ନାଇଁ ଚାଲବାର୍। ରଖିଦେଇଛି ତ। ଯେ ହେଠାନେ କେନ୍ତା ପଡ଼ିଥିଲା, ହେ ମିନତ ଯାହା କଲା କଲା ଯେ ତମେ କେତେ ଦୂର ଖସରେଇଥିଲ କହ? ଖାଲି ମତେ ଯେନ୍ ବ୍ଲେମ୍ କରୁଛ, ତମେ କେତେ ଦୂର ଖସରେଇଥିଲ? ଆର୍ କବାଟ ନାଇଁ ମେଲା କଲା କେ ମିନତ ସମଲା କେନ୍ତା କରି? କେନ୍ତା? ତମେ ଗଲା, ତମେ କବାଟ ଦେଇ ଗଲ। ହଁ। ହେବେଲେ ମୁଇଁ ନାଇଁ ଉଗରେ, ଯେତେବେଲେ ମୁଇଁ ଖାନା ଖାଇ ଗଲି, ହେତିଲା ମୁଇଁ ଗଲି। ଯେ ମିନତ ସମଲା କେନ୍ତା କରି? କେନ୍ ଆଡ଼େ ସମଥିଲା, ମୁଇଁ କେନ୍ତା ଜାନବି? ହଁ। ହଁ। ହଇ। ନିଜେ ବିଲେ ନାଇଁ ଫିକା ମୁଇଁ। ହଁ, ନାଇଁ ଖାଇବ ତମେ। ଆର୍ ଯେନ୍ ପଖାଲେ ଚାଟି ହେଇଛେ, ହେଟା ବି ଖାଇବ କି ନାଇଁ ଯେ, ହେଟା ବି କହ। ହେଟା ଆର୍ ମୋର୍ ଦୋଷ କେଁ କହ? ଗରମ ଗରମ ଥିଲା, ତମେ କମ ସେ କମ ଗ୍ୟାସ୍ ଚୁଲାରୁ ତଲକେ ତ ଉତରେଇ ଦେଇ ପାରିଥିତ। ଟେନସନ୍ ଲାଗ୍ସି, ମୋର୍ ବିପି ବଢ଼ି ଯାଏସି, ବିଶ୍ୱାସ କର। ସକାଲ ଥିଲା ଅଟା, ଯେନ୍ଟା କି ମୁଇଁ ଏବେ ଚଟକି କରିକିନି ବନଉଥିଲି ରୁଟି। ଆର୍ ଯେନ୍ ଦିନ କିନି କାମ୍ ହେସି, ବହୁତଟେ କାମ୍ ହେସି। ଆଜ୍ ବି ମତେ ବହୁତଟେ କାମ୍ ହେଇଗଲା, ପୁରା ଟାୟାର୍ଡ ଲାଗି ଯାଉଥିଲା। ପୁରା ଏନ୍ତା ଲାଗୁଥିଲା ଯେ କିନି ଏବେ ହିଁ ଶୁଇ ପକାତି, ବିଲକୁଲ କିଛି କରବାକେ ଇଚ୍ଛା ନାଇଁ ଲାଗୁଥାଇ। ତ ତାର୍ପରେ ବି କିନି ମୁଇଁ ଇଟା ବନାଲି ବୋଲେ ତ ରୁଟି, ଆରୁ ସକାଲର୍ ତୁନ୍ ଥିଲା, ତ ତୁନ୍ ମୁଇଁ କିଛି ନାଇଁ ରାନ୍ଧି। ଦେବ୍ କହେଲେ ଯେ ଚିକେନ୍ ନାଇଁ କରି ଯିମି କାଁ, ତ ମୁଇଁ କହେଲି ଯେ ତମେ ଆନବ ବେଲେ ଆନବ, ଲେକିନ୍ ତମେ ମସଲା ବାଟି କରି ତମେ ହିଁ ରାନ୍ଧବ, ମତେ ନାଇଁ କହେବ ବୋଲିକରି। ତ ସେ କିନି ନାଇଁ ଆନଲେ। ତାପରେ ଅଣ୍ଡା ହେଲେ ଆନିଯ, ଭୁର୍ଜି ବନାବ ବେଲାକେ, ସେଟା ବି ନାଇଁ ଆନଲେ। ତାପରେ କିନି ଭାତ୍ କେ ବି ନାଇଁ ଖାଇଲେ, ପଖାଲ୍ ଥି ଚାଟି ହେଇଥିଲା, ତ ହେଥିର୍ଲାଗି ସେଟାକେ ବି ସେ ନାଇଁ ଖାଇଲେ। ତ ଆମର୍ କାଣା ଗଲା, ଆମେ ଖାଇଦେମା ଭାଇ, ସକାଲୁ ଭୁକେ ଅଛେଁ ମୁଇଁ। ଏବେ କିନି ମତେ ବାହାରକେ ଗଲେ ବି ବାହାର କିଛି ଖାଇବାକେ ଇଚ୍ଛା ବି ନାଇଁ ଲାଗ୍ବାର୍ ନା। ଆଘେ କିନି ମୁଇଁ ବାହାରକେ ଗଲେ ପହେଲା ସିଙ୍ଗଡ଼ା ହଉ, ବିରି ବଡ଼ା ହଉ, ଭଟୋରେ ହଉ କି ପୁରୀ ହଉ, ଯାହା ବି ଟିକେ ପହେଲା ଖାଏମି, ତାର୍ ପରେ ଯାଇକରି ମୁଇଁ କିନି ଦେବ୍ ସଙ୍ଗେ ପ୍ରାୟ କିନି ଗୁଏଲ୍ ଲାଗମି ଯେ କିନି ବାହାରକେ ଗଲେ ମତେ ନାଇଁ ଖୋଜ ବୋଲିକରି। ଯେତେବେଲେ କିନି ପହେଲା ପହେଲା ଆସ୍ନି, ମତେ ସୋର୍ ଅଛେ, ଯେତେବେଲେ 10-10 ଟଙ୍କା ନନି କି ଆର୍ ମତେ ଦେଇଥିଲେ, ଦୁର୍ଗା ପୂଜା ଦେଖି ଯାଇଥିନୁ ଯେ ଜଷ୍ଟ ସିଙ୍ଗଡ଼ା ଖାଇବ ବୋଲିଥିଲେ, ତ ମତେ ମୋର୍ ମନ୍ ମର୍ଜିର କିଛି ନାଇଁ ଖୁଆ ହେଇ ବୋଲିକରି କିନି ଆଜ୍ ତକ୍ ସେ ଉପରେ କିନି ମୁଇଁ ରାଗ୍ ରଖିଛେଁ। ଲେକିନ୍ ଏବେ ମୁଇଁ ବାହାରକେ ଯାଏସିଁ ଯେ କିଛି ନାଇଁ ଖାଇକରି ପଲେଇ ଆଏସିଁ। ଦେଖ, ମାନେ କିଛି ନାଇଁ ଖାଇକରି ପଲେଇ ଆଏସିଁ। ତ ଏବେ ମୋର୍ ଭିତରେ କେତେ ଚେଞ୍ଜ ଆସିଗଲା, ମୁଇଁ କାଣା ହେଇଗଲି ବାଗି ଲାଗ୍ସି। ନାଇଁହେଲେ କିନି ମତେ ବାହାରକେ ଗଲେ ପହଲା କିନି ମୁଇଁ ଖାଏମି, ଜାଣା ବି ହଉ ପହଲା ଖାଏମି, ତାର୍ ପରେ ଯାଇକରି କଥାବାର୍ତ୍ତା। ମୋର୍ ସାଙ୍ଗେ ହେନ୍ତା ହଉଥିଲା। କେତେ ମଣିଷ୍ ଚେଞ୍ଜ ହେଇଯାଏସନ୍ ଧୀରେ ଧୀରେ କିନି। ଖାନା ପିନା, ରହେନା, ଉଠନା ବସନା ସବୁ ଜିନିଷ୍ ଚେଞ୍ଜ ହେଇଯାଏସି, ଯେନ୍ତା କି ପିନ୍ଧନ୍ ଉଢ଼ନ୍ ନେଇକରି ଖାଏବାର୍ ପିଇବାର୍ ଜିନିଷ୍ ତକ୍ ସବୁ ବଦଲି ଯାଏସି। ତ ଇଛନ୍ ଯଦି ତମକେ ମନ୍ ଲାଗୁଛେ କିନି ତମେ ଖାଇ ପକ, ତମକେ ଯାହା ମନ୍ ଲାଗୁଛେ ଖାଇ ପକ। ଗୁଟେ ଟାଇମ୍ ଆସ୍ବା କିନି ତମେ ନା ଖଟା ଖାଇ ପାରବ, ନା ମିଠା ଖାଇ ପାରବ, ନା ତିଖା ଖାଇ ପାରବ, ନା କିଛି ତମକେ ଖାଇ ବି ନାଇଁ ପାର, ଆର୍ କିଛି ତମକେ ଖାଏବାକେ ଇଚ୍ଛା ବି ନାଇଁ ଲାଗେ। ବାହାରର୍ ଖାଏବ ତମକେ ଡାଇଜେଷ୍ଟ ନାଇଁ ହୁଏ, ଘରର୍ ଖାଏବ ତମକେ ଦେହ ମୁଟେଇ ଯିବ ପୁରା, ହେନ୍ତା ସବୁ ପ୍ରୋବ୍ଲେମ୍ ହେବା। ଆରୁ ତମକେ କେବେ କିନି କିଛି ସଜ୍ ବତର୍ ହେବାକେ କି ପିନ୍ଧା ଉଡ଼ା କରବାକେ, ଇ ସବୁ ଜିନିଷ୍ ବି ତମକେ ଇଚ୍ଛା ନାଇଁ ଲାଗେ। ତ ଯେତେବେଲେ ତମକେ ଇଚ୍ଛା ଲାଗୁଛେ, ତମେ ମାଖ, ଘସ, ପିନ୍ଧ, ଉଡ଼, ଫଟୋ ଘିଚି ହୁଅ, ରିଲ୍ସ ବନାହ, ସବୁ କର, ଯାହା ମନ୍ ଲାଗୁଛେ ସବୁ ଖ, ହେନ୍ତା ଜାନିଛ। ଆରୁ ଗୁଟେ ଟାଇମ୍ ଆସ୍ବା କିନି ତମକେ କିଛି ବି ମନ୍ ନାଇଁ ଲାଗେ, ତମକେ ଯାହା କରବାର୍ ଅଛେ ତମର୍ ମନେ ସବୁ କରି ପକ ବାଗି ଲାଗ୍ସି ମତେ। ତ ଇନ ମୋର୍ ସବୁ ସରଲା। ସୋ ଫ୍ରେଣ୍ଡସ୍, ଏବେକା କିନି ଆମେ କାଣା କରମୁ ଜାନିଛ? ଜାନିଛ କିଏ କିଏ? କାଣା କରମୁ? ଖାନା ପିନା ଜିନିଷ୍ ନାଇଁ ଭାବତି। ଏ ପଏସା କୁଣି କାଟମା। ଯୋ ଚଖୁ ଆନିକରି ଆସ। ଲାଇଟ୍ ଜଲା ହୋ। ଯେବେ ବି ବାହାରକେ ଯାଏସି, କିଛି ନା କିଛି ଆନି ଦେଇକରି ଆଏସି। ଆଏଜ୍ ବି ଅଙ୍ଗୁର କେଜେ ଆନି ଦେଇଛେଁ, ଆର୍ ଇ ଯେନ୍ ବିସ୍କୁଟ ପ୍ୟାକେଟ୍ ଆନି ଦେଇଛେଁ, ଫେର୍ ବି କିନି ମୋର୍ ପିଲା କିନି ହଁ, କହିଲୁ ବିସ୍କୁଟ। 25 ପଦ୍ କଥା ମତେ ସୁନେଇଛେ। ଯଦି ମୁଇଁ ବୁଢ଼ା ବୁଢ଼ୀ ବେଲକେ କିନି ମତେ ନି ଦେଲା, ଇଥିର୍ ଲାଗି ମୋର୍ ବହ ଦାୟୀ ହେବା। ବୁଢ଼ା ବୁଢ଼ୀ ବେଲେ ଯଦି ମତେ ନି ପଚରାଲେ। ପହେଲା କମ୍ବଲ ମାନେ ଖସରା ଆର୍ ବହି ପତର କେ ଟିକେ ଭଲ୍ କରି ରଖ। ଚାଲ, ଦୁଇ ଲୋକ୍, ଇଟା ତୁଇ ଗୁଟେ, ଇଟା ତୁଇ ଗୁଟେ। ଡ୍ରାଇ ଫ୍ରୁଟ୍ସ ଦୁଇଟା ଥର। ମୋକେ ବି। ହେ ତୋର୍ ଥି ଲଟକିଛେ, ଦେଖ, ବିସ୍କୁଟ ଆନି ଦେଇଥିଲି ଇଟା। ମତେ କିନି ତା କୁକିଜ୍ ଭଲ୍ ଲାଗ୍ସି, ମତେ ସେ ବାକି ବିସ୍କୁଟ ଭଲ୍ ନାଇଁ ଲାଗେ। ନା, ମୁଇଁ ତା କୁକିଜ୍ ଭଲ୍ ଲାଗ୍ସି। କୁକିଜ୍ ତ, କୁକିଜ୍ ତ। ତକେ ଏଇଟା କେତେ ଟଙ୍କା ଦେଲୁ? କେତେ ଟଙ୍କା ନେଇଥିବା? 90 ଟଙ୍କା ପ୍ୟାକେଟ୍ ଆନଲି ବୋଲିକରି, ହେଲେ 100 ଟଙ୍କା ନେସି। ମୁଇଁ ବୁଢ଼ା ବୁଢ଼ୀ ହେଲା ବେଲକୁ ପୁରା ମୋର୍ ପିଲା ଆନି ଦେବା ମତେ କୁକିଜ୍। ଏ ମା। ଜୁଆନ ବେଲେ ନାଇଁ ଦେଇଥିଲା। ନା ମା, ଦେଖି ଦଉଛୁ ନା? ଏ ମା, ଦେଖି ଦଉଛୁ ନା? ତାର୍ ଏକ ଏକ ପଇସାର ହିସାବ ନେସି। ମତେ ବୁଢ଼ା ବୁଢ଼ୀ ବେଲେ ଆନିଦେବା, ବୁଢ଼ା ବୁଢ଼ୀ ବେଲେ ଆଶ୍ରମ ଦିନେ ଛାଡ଼ି କରି ଆସୁନା। ଏ ମା, ଦେଖି ଦଉଛୁ ନା? ପଇସା କାଟି ଗଲା। ଯେନ୍ କୁଣି କାଟୁଛେଁ ନି, ଏଥିର୍ ପଇସାକେ ମୁଇଁ ସୁନା ମୁକୁଲେଇ ଯିମି। ଯେନ୍ଟା କି ଇ ମୋର୍ ପୁତ୍ରର୍ ବାପା ନି କେଁ, ବିନା କାରଣେ ବନ୍ଧା କରିଛନ୍। ଲୋକର୍ ସାଙ୍ଗେ ସଙ୍ଗ ହେଇକରି ମୋର୍ ଜିନ୍ଦଗି ବର୍ବାଦ କରିଛନ୍। ସେ କେତେବେଲେ କେନ୍ ପଇସାକେ ମୋର୍ କାଢ଼ି ନେବା ଯେ। ଠିକ୍ ଟାଇମ୍ ତେ ତୋର୍ ବାପା ବି ଆସୁଛନ୍ ବୋଲସନ୍ ରେ ମା। ହଁ, ଛାଡ଼ି କରି ହେଲେ ଆସ୍ତେ ପଇସା ପତର୍ ଗଣି ସାରଲା ପରେ। ଆହିସ୍ତା ଆହିସ୍ତା କାଟବାର୍ କଥା ହେ, କେନ୍ତେ ଭିତରେ ସବୁଆଡ଼େ ପଇସା ଅଛି, କେତେବେଲେ ବି ଲାଗିଯିବା। ବେଶୀ ଦେଖିକରି। ଦୁନିଆର କିନି ସବୁ ଖୁସି ଗୁଟେ ସାଇଡ୍‌ରେ ଆରୁ ଇ ପଏସା ଗନବାର୍ ଖୁସି ଗୁଟେ ସାଇଡ୍‌ରେ। ଯେତେବେଲେ କିନି ତମେ ଛୋଟ୍‌ଟା କୁଣି ଗୁଟେ ବି ଚୁପବ, ସେ ଭିତରୁ କେତେ ପଏସା ବାହାରିବା ବୋଲି ଯେନ୍ ଏକ୍ସାଇଟମେଣ୍ଟ ଥିସି କିନି, ମାନେ ଏବେ କିନି ମୋର୍ ଦୁଇଟା ପୁରା ହେନ ସାମ୍ନାରେ ବସି ପକେଇଛନ୍ ଆରୁ କେତେବେଲକେ ଖାଲି ପଏସା ଗନା ହେବା ବୋଲିକରି। ତ ମୁଇଁ କିନି ଧ୍ୟାନ୍ ଦେଇକରି ପହେଲା ତ କଟାକୁଟି କରୁଛେଁ। ଆର୍ ଏଡ଼କିଟା କୁଣି କିନି ଇଟା ପୁରବାର୍ ବି ନାଇଁ ତାଲି ଜିନିଷ କିନି, ମୋର୍ ଅତି ଆବଶ୍ୟକ ହେଲା ବୋଲିକରି ମୁଇଁ ଇଟାକେ କାଟୁଛେଁ, ନାହେଲେ ତ ନାଇଁ ବି କାଟତି। ତ ପୁରେଇଥିତି ପୁରା, ମୁଇଁ କିନି ଇଚ୍ଛା ଥିଲା ଇଟା କିନି ପୁରା ଭର୍ତ୍ତି କରି ପୁରାତି ବୋଲି। ତାପରେ ଆମେ ପର୍ଚିର ଲାଇଟ୍ ଅଫ୍ କରିଦେଇଥିଲୁ, ତ ସେନ କିନି ଦେବ୍ ଯେନ୍ତା ଆସିଲେ କିନି, ମୁଇଁ କେନ୍ ଗୁଟେ ଆସିଥିଲା ରେ ଏଟା ପଏସା ଗଣଲା ଟାଇମ୍‌ରେ ବୋଲିକରି। ତାପରେ ଦେବ୍ ଆ ବୋଲିକରି ଦେଖଲା କି କିନି, ବୋଲେ ବସ ସଭେ, ଏବେକା ପଏସା ବାହାର କରାଯିବା ଆର୍ ସବୁ କୁବେରର ଖଜାନା ବାହାରିବା ଏ ଭିତରୁ ବୋଲିକରି। ମୁଇଁ ଯେନ୍ ବତର ଖୁସ୍ ଆର୍ ମୋର୍ ସାଙ୍ଗେ ସାଙ୍ଗେ କିନି ଆମେ ସମସ୍ତେ ହିଁ ଖୁସ୍ ଅଛୁଁ ଯେ ଭିତରୁ କେତେ ପଇସା ବାହାରିବା। ମତେ ତ ଅନ୍ଦାଜା ଥିଲା ଯେ 15,000 ତକ୍ ତ ବାହାରି ଯିବା ବୋଲିକରି। ତ ଗଣମା କେତେ ଟଙ୍କା ବାହାରିବା ଯେ, ଆରୁ ଲାଷ୍ଟ ତକ୍ ଦେଖିବେ। ଯେତେବେଲେ କିନି ଗୁଟେ ଆମେ ଛଁଚି ଛୁଁଚା କରି ରଖିଥିସୁଁ ନାଇଁ କେଁ, ଇ ସବୁ ପଇସା ମାନେ ଅଲଗା ପ୍ରକାର ହି ଖୁସି ମିଲସି ବୋ, ସତ୍ କହିଲେ ହେବା। ଆର୍ ମୁଇଁ କିନି ହେତେବେଲେ ଯେତେ ଖୁସି ଥିନି, ଆର୍ ଦେବ୍ କିନି ନି ଯିବେ ବୋଲି ମୋର୍ ନଜର୍ ଖାଲି ଦେବ୍ ବାଟକେ ଥିଲା। ଫେର୍ ବି ମତେ ଡାଉଟ୍ ଏବେ ବି ଅଛେ ତାଲି ଯେ ଭେଲ୍ ଗୁଟେ ଖଣେ ଖସରେ ଦେଇଛନ୍ ବୋଲିକରି, ଜାନିଛ। କିଛି ଗ୍ୟାରେଣ୍ଟି ନାଇଁ, ସେ କଲେ ଯେତେବେଲେ ଖସରେ ଦେବେ। ଥରେ କିନି ଆମେ ସୁନା ଘିନି ଯାଇଥିନୁ, ହେଁ, ସେନ କିନି ଗନଲା ମାଡ଼େ କିନି କଲେ କଲେ 500 ଗୁଟେ ଖସରେ ଦେଇଛନ୍। ମୁଇଁ ଘରୁ ଗନି କରି ନେଇଛେଁ, ସେ ଆଡ଼କେ ଖସରେ ଦେଇଛନ୍ ପଇସା, ଇଆଡ଼େ ମୁଇଁ ପୁରବାର୍ ନାଇଁ ନା, କେନ୍ତା ଏନ୍ତା ହେଲା, ପୁରବାର୍ ନାଇଁ, କେନ୍ତା ପୁରବାର୍ ନାଇଁ, ମତେ ଇ ଟେନସନ୍ ରେ ମୁଇଁ ପୁରା ଅଧା ଜାନିଛ କିନି, ପୁରା ଟେନସନ୍ ମାଡ଼େ ଟେନସନ୍ ଜାନିଛ। ତ ହେଥିର୍ ଲାଗି କିନି ମାନେ କେତେବେଲେ ବି ପଇସାକେ ଘିଚି ଦେବେ ବୋଲି କରି କିନି, ତ କଲେ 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 କିନି ହାତ୍ ଦେଖ, ହେ ଦେଖ, ହେ ଦେଖ, ହାତ୍ କେ ଦେଖ କେନ୍ ଆଡ଼େ ଆସୁଛେ, ଆୟୁର୍ ଗୋଡ଼ ତଲେ ହେଇକରି କଲେ କଲେ କରି ଚପ୍ କରି ଦେଖାବେନି। ତାପରେ ମୁଇଁ ଆରୁ କିନି ପଇସା ନଉଛ ତମେ ନେଲ ବେଲେ, ଫେର୍ ଏବେ ତକ୍ ବି ମତେ ଡାଉଟ୍ ଅଛି ଯେ ମାନେ 500, 1000 କାଏଁ ଯେ ଖସରେଛନ୍ ବାଗି ଲାଗୁଛେ ମତେ। ଫେର୍ ବି ମାନେ ମତେ ବିଲକୁଲ 1% ବି ବିଶ୍ୱାସ ନାଇଁ, 1% କାଣା, ହାଫ୍ ର ହାଫ୍ ପରସେଣ୍ଟ ବି ବିଶ୍ୱାସ ନାଇଁ ଯେ ମାନେ ପଇସା ନାଇଁ ନିଅନ୍ ବୋଲିକରି। ତ ଆୟୁକେ ଇଆଡ଼େ ସିଆଡ଼େ ଖୁଜା ହବି ନାଇଁ, ମୋର୍ ପଇସା ପହେଲା ଗନା ସରିଯାଉ ବୋଲିକରି। ତ ଇ ପଇସା ବି କିନି ମୁଇଁ ନା ସୁନା ଘିନିମି, ନା ମୁଇଁ ଶାଢ଼ୀ ଘିନିମି, ନା ମୁଇଁ ମେକଅପ୍ ସାମାନ୍ ଘିନିମି, ଇ ସବୁ ଜିନିଷ୍ ଭାବିକରି ମୁଇଁ କୁଣି ନାଇଁ ଚୁପବାର୍। ମୁଇଁ ଆଜ୍ କୁଣି ଚୁପିଛେଁ ବେଲକେ କିନି ଯେନ୍ ସୁନା ବନ୍ଧା ଗଲାଟା ଟିକେ ଅଛେ, ତ ସେଟାକେ ଆନବାର୍ ଲାଗି କୁଣି ଚୁପିଛେଁ। ଦେଖୁଛ ତ ଆଏଜ୍ କାଏଲ୍ ସୁନାର ଦାମ୍ ପୁରା ଆକାଶ ଛୁଆଁ, ଆରୁ ଏବେ ମିଲବାଟା ଅସମ୍ଭବ, ଜାନିଛ କିନି, ସୁନା ମିଲବାଟା ଅସମ୍ଭବ ଏ। ତମର୍ ପାଖେ କିନି ଦାଁତ୍ ଥିଲେ ଚନା ନାଇଁ, ଚନା ଥିଲେ ଦାଁତ୍ ନାଇଁ, ହେନ୍ତା ଟାଇପ୍ ର। ତ ଇନ କିନି ଆୟୁ କିନି ତାର୍ ବାପାକେ କହି ଦଉଥିଲା ଯେ, ହେ ଦେ, ଇଟା ଆମ ବାପା ନେଇ ଯାଉଛେ ପଇସାକେ ମୋର୍ ଗୋଡ଼ ତଲୁ ବୋଲିକରି। ତ ହେଟା ଭେରି ଗୁଡ୍ ମୋର୍ ବଚ୍ଚା ବୋଲିଥିନି। ତ ଯାହା ବି ମୁଇଁ କରୁଛେଁ, ତମର୍ ଦୁଇ ଲୋକର୍ ଲାଗି ଏଖା କରୁଛେଁ, ମୋର୍ ଲାଗି ଆର୍ କାଣା କରୁଛେଁ, ମୋର୍ ଲାଗି ଆର୍ କାଣା ଅଛେ ବୋଲିକରି। ତ ଯେତେବେଲେ କିନି ଇ ସବୁ ଭିଡିଓ ନାଇଁ କେଁ ଆସ୍ବା, ଯେତେବେଲେ ମୋର୍ ବହ ଆସି ସାରବା, ସେତେବେଲେ ଇ ସବୁ ଭିଡିଓ ଦେଖାମି ଯେ ମୁଇଁ କେନ୍ତା କେନ୍ତା ଛଞ୍ଚି ଛଞ୍ଚି କରି ନାଇଁ କେଁ ମୋର୍ ପିଲା ଟୁକେଲ୍ ଲାଗି ସବୁ ଜିନିଷଟା କରିଛେଁ। ମୁଇଁ ଆସ୍ଲା ପରେ ଯେନ୍ ସବୁ ଜିନିଷ୍ ଫେସ୍ କରିଛେଁ, ମୁଇଁ ନାଇଁ ଚାହେଁ ଯେ ମୋର୍ ବହ କି ମୋର୍ ଝି ଇ ସବୁ ଜିନିଷ୍ ଫେସ୍ କରୁ ବୋଲିକରି ବୋଲ ତ। ତ ଇନ ଇଟା ଚାଲିଥିଲା ଆମର୍ ଗନାଗୁନି। ତ 50 ଟଙ୍କି ମାନେ ବହୁତ ସାରା ଥିଲା, ଯେନ୍ଟା କି ମୁଇଁ ଦେବ୍ର ପକେଟ୍ରୁ ଚୋରେଇଛେଁ। ଆଏଜ୍ କାଏଲ୍ 20 ଟଙ୍କି, 10 ଟଙ୍କି ନାଇଁ ଚଲବାର୍ ନା, ହେଥିର୍ ଲାଗି 50 ଟଙ୍କି ଚୁରେଇଛେଁ। 500 ପତେ କାରବାର୍ ନାଇଁ କରବାର୍, ବସ୍ ଖାଲି 500 ଟଙ୍କି ହେଟା ମୋର୍ଟା ଏ, ବିଦ୍ୟାର ନାଇଁ ଠକବାର୍, ହେଟା ମୋର୍ ପଇସା। ଆର୍ ଯେନ୍ଟା 200 ଟଙ୍କି ହେଟା ବି ମୋର୍ ପଇସା। 100 ଆର୍ 50 ଭିତରେ ତମେ ଯଦି କହେବ ବେଲେ ମୁଇଁ ମାନମି, ଆର୍ ବାକି ପଇସା ମୋର୍ ଏ, ଜାନିଛ ତ, ହେ ପଇସା ଉପରେ ନଜର୍ ନା ଦିଅ। କସମ୍ ସେ ନା ଠକବାର୍, ମୁଇଁ ବିଲକୁଲ ମାନେ ଝୁଟା କିରିଆ ନାଇଁ ଖାଏଁ, ଜାନିଛ ତ, ତମର୍ ବାଗି ନାଇଁ ସେ ମୁଇଁ। ତ ଇନ ତାପରେ ବଛା ବୁଛି ଆମର୍ ହେଲା। ତ ଲାଷ୍ଟ ତକ୍ ଦେଖମା କେତେ ପଇସା ବାହାରୁଛେ ଯେ। ଆରୁ ଇନ ବାହାରିଥିଲା ଦୁଇଟା ଚିଲର୍ ପଇସା, ଯେନ୍ଟା କି ଅଂଶିକା ଗଲେଇଥିଲା, 5 ଟଙ୍କି ଗୁଟେ ଆର୍ 2 ଟଙ୍କି ଗୁଟେ। ତ ଇନ ଫାଇନାଲି ସରଲା ଆମର ପଇସା। ଏବେକା ଗନମା, ହିସାବ କର୍ମା କେତେ ବାହାରିଛେ ଯେ। ମୁଇଁ ଇଟା ଦେବକେ ଚହରଉଥିନି, ଇ ସବୁ ପଇସା କିନି ଗୁଟେ ନାଇଁ ଦିଆଁ, ଗୁଟେ ନାଇଁ ଦିଆଁ ବୋଲିକରି। ଆର୍ ମୋର୍ ଅଂଶିକା, ଏତେ ପଇସା ମୋର୍, ଏତେ ପଇସା। ଏକ୍ଚୁଆଲି ଇ ପଇସାଟା କିନି ଆମେ ଇ କରିଥିଲୁ, ଯେନ୍ଟା କି ଆମେ ପୁରୀ ଯିମା ବୋଲିକରି। ତ ଦେବ୍ କିନି କହୁଛନ୍, ଗନି ଦେସି ଆନ ଦିଅ, ଗନି ଦେଲେ ବି ନି କରି ଯିମି କାଏଁ, ଗନି ଦେଲେ ହେଲେ ନି କରି ଯିମି କାଏଁ ବୋଲିକରି। ତ ତାପରେ ଗନି ଦିଅ ହେନ୍ତା ହେଲେ ବି ନି, ଆର୍ ତାକର୍ ଉପରେ କିନି ମୋର୍ ନଜର୍ ପୁରା ଥିଲା, ଆର୍ ନଜର୍ ହତି ଦୁର୍ଘଟଣା ଘଟି ନାଇଁ ବୋଲସନ୍ କାଏଁ, ତ ମତେ ହେନ୍ତା ଡର୍ ଲାଗୁଥିଲା। ନଜର୍ ହଟି ଦୁର୍ଘଟଣା ଘଟି କଲେ କଲେ କେତେବେଲେ ଗୁଟେ ପଇସା ଘୁଚେଇ ଦେଲେ କେନ୍ତା ବୋଲି ଦେଖୁଛ କିନି ମୁଇଁ ଇଟା ଯେନ୍ କିନି ଗୁଟେ ଆମର୍ ଗୁଟେ ଛୋଟିଆ ସ୍ମୃତି ଥିଲା ନି ହୋ, ଯେତେବେଲେ ଶାଗ୍ ତୁନ୍ ଭଲ୍ ବିକ୍ରି ହଉଥିଲା କିନି, ତ ଇମାନଙ୍କର୍ ପଇସାରେ ହି ଇଟା ଘିନି ଦେଇଥିଲେ। ଆରୁ ଏଛନ ବେଲେ ଯେତେବେଲେ କିନି ଏଥି ମୁଇଁ ପଇସାଟା ଇନଭେଷ୍ଟ କରୁଛେଁ, ସେତେବେଲକେ ଇଟା ମୋର୍ ହି ହେବା। ଆର୍ ଇହାର୍ ଉପରେ କିନି 1%ର ବି ମୋର୍ ପତିଦେବ୍ର ଅଧିକାର୍ ନାଇଁ ରହେ। ସେତେବେଲେ ଅଧିକାର୍ ଯତେ ଯତେ କରି ଯେତେ ବି ମୋର୍ ନୁ ଅସୁଲ୍ କରିଛନ୍, ଏବେ ସେ ସବୁ ଜିନିଷ୍ କିନି ମୁଇଁ ଆର୍ ବିଲକୁଲ୍ ବି ନାଇଁ ଦିଏନା ନା, କାରଣ ଇଥିନା ଏବେକାର୍ ଲାଗି ମୋର୍ ହାତ୍ରୁ ପଇସା ଲଗଉଛେଁ, ଆର୍ ସେତେବେଲେ ଆମର ପତିଦେବ୍ ଜି କିନି ଲଗେଇଥିଲେ। ତ ଏତେ ପଇସା ହେଲା ପରେ କିନି ଆମେ କେତେ ଉସତ୍ ଯେ ନାଇଁ କହନା। ଇଟା କିନି ଆମେ ଭାବିଥିଲୁ କିନି ପୁରୀ ଯିମା, ଚିଲିକା ଯିମା, ଭୁବନେଶ୍ୱର ଯିମା, ମାନେ ସବୁଆଡ଼େ ବୁଲମା ଇ ପଇସାରେ ଯିମା ଯେ ବୋଲିକରି। ଓଡ଼ିଶାର ମାନେ ମତେ କିନି ସବୁ ଜାଗା ବୁଲବାର୍ ଇଚ୍ଛା ଥିସି, ବାକି କାଁ କରବ, ସବୁ ଜିନିଷ୍ର ଅଭାବ୍ ଯୋଗୁ କିନି ଆମେ ହେତ୍କି ଖର୍ଚ୍ଚା ନାଇଁ କରିପାରୁଁ। ତ ଇନ ମୋର୍ ଦୁଇଟା ଛୁଆ ଯେନ୍ ବତରର ଉତ୍ପାତ୍ ହଉଥିଲେ କିନି, ବାଜଲା ଅଂଶିକାକେ ଗୁଟେ, ଆୟୁକେ ବି ଗୁଟେ ବାଜିଥିତା, ଲେକିନ୍ ଆଏଜ୍ ଟିକେ ନାଇଁ ବାଜଲା। ବେଲେ ଯିମା ହେ ହୋ, ବୁଢ଼ା ବୁଢ଼ୀ ବେଲେ ଗୋଟେ ବାର ଯିମା। ବୁଢ଼ା ବୁଢ଼ୀ ବେଲକେ ହେ ଆଡ଼େ ଯିମି, ହେ ଆଡ଼େ ସମୁଦ୍ରରେ ଡେଗି କରି ମରି ଯିମି ନା, ଆର୍ ଇ ବୟସେ ନାଇଁ ଯିବାର୍ ନା, ବୁଢ଼ା ବୁଢ଼ୀ ବେଲେ ଯାଏସଁ। ତ ବସ୍ ସେଟା ଥିଲା କଥା। ଦେଖୁଛ, ଦୁଇଟା ଏନ୍ତା ବଦମାସ ହଉଥିଲେ। ଏବେ ଜଷ୍ଟ ପଲଙ୍କରୁ ଜଷ୍ଟ ପଡ଼ିଥିଲା ନା, ତାପରେ ଗୁଟେ ବାଜଲା ଯେ ସିଧା ଯାଇ କରିକିନି କଲେ କଲେ ବସଲା। ତ ଆୟୁକେ ବି ନେ ବାଜି ମାତର୍। ତ ବସ୍ ସେଟା ଥିଲା କଥା। ଆରୁ କେତେ ଟଙ୍କା ହେଇଛେ ଗନାଗୁନି ତ ଆମର୍ ସରଲା, ଏତେ ସାରା ପଇସା ବାହାରିଛେ। ଆରୁ ଗୁଣିକେ ଦେଖଲେ ବିଶ୍ୱାସ ବି ନାଇଁ ଲାଗେ ଯେ ଏତ୍କି ପଇସା ବାହାରିଛେ ବୋଲିକରି। ତ ଚାଲ ବତାଉଛେଁ କେତେ ଟଙ୍କା ହେଇଛେ ଯେ। ଆରୁ 20 ଟଙ୍କି କେତେଟା ବାହାରିଛେ, ଯେନ୍ଟା କି ମୁଇଁ ଟେଲର୍ ସିଲେଇ କରି ହେଟା ଭରି ଦେଇଥିନି ହେନ, ତ ହେଟା ବାହାରିଛେ। ଆରୁ ଇଟା ବାହାରିଲା 13,500, ଆର୍ ଇଟା ହଉଛେ 60 ଟଙ୍କା କି 70 ଟଙ୍କା ଏନ୍ତା ହେଇଛେ। ତ ଏତ୍କି ପଇସା ଇଟା ବାହାରିଛେ ମୋର, ଦେଖ। ରୁଟି ଅଛି, ଦେଖ, କେତେ ବଡ଼ ଅଛି ରୁଟି ହୋ? ବନାନି ହେଇଛନ୍, ସକାଲଟା ଅଛେ ତାହେଲେ କେତେବେଲେ। ତ ଇ ପଇସା କିନି ମୁଇଁ ସୁନା ମୁକଲେ ଯିମି। ଆକ୍ଚୁଆଲି ଜଣେକେ ଦେଇଛେଁ, ତ ସେ ମତେ ଦେବେ ଦେବେ ବୋଲିକରି ଏଖା ସେ ପଇସାକେ ଅପେକ୍ଷା କରନି, ବାକି ଆଜ୍ ତକ୍ ନାଇଁ ଦେଇ। ତ ଫିର୍ ବି ମୁଇଁ କାଲକେ କଥା ହେମି, ଯଦି ପଇସାଟା ଦେବେ ବେଲେ କିନି ଥି ମିଶେଇ କରି ଫିର୍ ମତେ ସୁନା ଆନମି। ତ ଢେର୍ ସାରା ପଇସା ହେଇଗଲା मेरे पास, ଢେର୍ ସାରା। ମୁଇଁ ଭାବିଥିଲି 15,000 ହେବା ବୋଲିକରି, ବାକି 13,000 ଟଙ୍କା ବାହାରିଲା, 13,500 ଟଙ୍କା ବାହାରିଲା। ତ ଟିକେ ଖରାପ ଲାଗଲା, 1,500 ଟିକେ କମି ଯାଇଛେ, ଫିର୍ ବି ଚଲବା। କେତେ ଟଙ୍କା, କେତେ ଦୂର ବୁଲିଥି ତୁମେ ଏତ୍କି ପଇସା ତେନେ ଆୟୁ? ତମେ ବେଶୀ କିଛି ନା କରବ, ନିଜର ମୁନୁଷର ପକେଟରୁ ଦିନକ 200 ଟଙ୍କା ଲେଖା ଚୁରାବ, ଆରାମ ସେ ହେଇଯିବା ଏତ୍କି ପଇସା। ଯେନ୍ କାମ ମୁଇଁ କରିଛେଁ। ଫେର୍ ବି ମୁଇଁ କେନ୍ କେନ୍ ଲଗେ ଛୁପେଇଛେଁ ପଇସା ବାହାରିବା, ଆର୍ 8-10 ହଜାର ବାହାରିବା, ମୁଇଁ ଛୁପେଇଛେଁ, ବାହାର କରସିଁ, ବାହାର କରସିଁ। ଇଟା କେତେ ପଇସା ଥିବା କହ? 20, 30। 20। 30। 30। 50। 30,000, 37,500 ଟଙ୍କା ଅଛି। 37,500। ହେ, ଆର୍ ଦୁରା ପଇସା ଯଦି ମୋର୍ ମିଲି ଯାତା, ଫିର୍ ବି ହେଇଯିବା, ହେଇଯିବା। ଆର୍ 3,000 ଦରକାର ଅଛି ମତେ।